ସୋ ହ୍ୟାଲୋ ଗାଏଜ୍, ସ୍ୱାଗତ କରୁଛେଁ ତମକେ ମୋର୍ ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ତ ଗାଏଜ୍, କେନ୍ତା ଅଛ? ତ ଗାଏଜ୍, ଆଜି ମୁଇଁ ବାହାରୁଛେଁ ଆମର୍ ଘରକେ, ବୁଝଲ କି ନି? ଆଜି ହଉଛେ ମାନେ 4-5 ତାରିଖ ଏ, ତ ଆଜି ମୁଇଁ ବାହାରୁଛେଁ ଘରକେ। ଆଉ ଭୁବନେଶ୍ୱରରୁ ଡାଇରେକ୍ଟ ଘରକେ ଯିମା ଗାଏଜ୍। ଟିକେ ମଜା ଲାଗୁଛେ, ଗାଁକେ ଟିକେ ସୋର୍ ଲାଗୁଛେ ବେଲେ ଖୁସି ଗୁଟେ ଅଲଗା ପ୍ରକାର, ବୁଝଲ କି ନି? ଅଲଗା ପ୍ରକାରର ଖୁସି ଚାଲିଛେ। ତ ଗାଏଜ୍, ବାହାରିମା, ଚାଲ ଦେଖାମା ତମକେ, ପୁରା ଜର୍ଣ୍ଣି ଦେଖାମା ଯେ କେନ୍ତା କରି ଯିମି, କାଣା କରମି, ପୁରା ମସ୍ତ ଭଲ୍ ଲାଗ୍ବା ପୁରା। ଏରୋପ୍ଲେନରେ ଯିମି ବୋଲଛେ, ହେଲେ ତମକେ ଠକୁଛେଁ, ହେଲା, ଖରାପ ନି ଭାବବ। ସୋ ଗାଏଜ୍, ମୁଇଁ ଇଟା ତମର୍ ମୋର୍ ବେଗ୍ ପତରକେ ସବ୍ ରେଡ଼ି କରୁଛେଁ, ମୋର୍ ସାମାନ ପତର ଭରୁଛେଁ ବେଗ୍‌ରେ, ବୁଝଲ କି ନି? କାଏଁ ଯେ ବେଲେ ଗାଏଜ୍, ମୁଇଁ ଶୁଇ ଦେଇଥିନି ବେଲାତି, ବୁଝଲ କି ନି? ଶୁଇ ଦେଇଥିନି ଆର୍ ସଡ଼ନ୍ ପୁରା 6 ବାଜଲାକେ ଉଠନି, ଦେଖଲା ବେଲକେ 7 ବଜେ ଟ୍ରେନ୍ ଅଛେ, କିଛି ରେଡ଼ି ନି କରିଥି। ତ ମତେ ରେଡ଼ି କରବାର୍ ଲାଗି ପଡ଼ଲା ଫଟାଫଟ ସାଙ୍ଗେ ସାଙ୍ଗ ଜଲ୍ଦି, ବୁଝଲ କି ନି? ତ ବେଗ୍‌ରେ ସବୁ କିଛି ରେଡ଼ି କରୁଛେଁ ମୁଇଁ, ସବୁ କିଛି ଧରୁଛେଁ। ଆଉ ଅଲରେଡ଼ି ମୁଇଁ ବାହାରି ସାରିନ, ଘଡ଼ି ଗୁଟେ ପିନ୍ଧୁଛେଁ। ମୋର୍ ଭାଇ ଗୁଟେ କହିଥିଲା, ଘଡ଼ି ପିନ୍ଧଲେ ୱେନ୍ ଦିଶସ ବୋଲିକିରି କହିଥିଲା। ମୁଇଁ କୁର୍ତ୍ତା କୁର୍ତ୍ତା ହେଇକିରି ଘଡ଼ି ଗୁଟେ ଶସ୍ତା ସୁନ୍ଦରଟା ଘିନିକିରି ପିନ୍ଧୁଛେଁ ଡେଲି, ବୁଝଲ କି ନି? କାଏଁ ଯେ ବେଲେ କହିଥିଲା ମୋର୍ ଭାଇରେ, ବୁଝଲ? ତ ଗାଏଜ୍, ଚାଲ। ସୋ ଫାଇନାଲି ଗାଏଜ୍, ମୋର୍ ପ୍ୟାକିଂ ଫ୍ୟାକିଂ ସରିଗଲା, ସବୁ ଓକେ ହେଇଗଲା, ବେଲ୍ ଫେଲ୍ ଧରନି, ସବୁ କିଛି ଅଲ୍ ଓକେ, ସବୁ ପ୍ୟାକିଂ କରି ସାରଲିନ ମୁଇଁ। ଆର୍ ମୋର୍ ଦାସେ ମତେ ଟିକେ ହରବର କରୁଛନ୍ କି ଜଲ୍ଦି ବାହାରିବା, ମୁଇଁ ଭାତ ରାନ୍ଧୁଛେଁ, ମୋର୍ ଭାତ ଗିଲା ହେଇଗଲାନ ବୋଲି 12 ଥର କହେଲେ। ତ ଗାଏଜ୍, ଚାଲ ବାହାରିମା, ଦେଖାମା ତମକେ। ଅନ୍ଧାର ଦିଶୁଛେ ବାହାରେ, କାଏଁ ଯେ ବେଲେ ବାହାରେ ବଲ୍ ନି ଜଲାବାର୍, ତମେ ବୁଝି ପାରୁଥିବ, ବୁଝଲ କି ନି? ତ ଗାଏଜ୍, ମୁଇଁ ଇଟା ଫେସ୍ ୱାଶ୍ ଛାଡ଼ିଦେନି, ଫେସ୍ ୱାଶ୍ ଛାଡ଼ିଦେନି। ତ ମୋର୍ ଦାସକେ ଫୋନ୍ କରନି ଯେ କିନି ଇଆଡ଼ୁ ଦିଅ, ଇଟା ହଉଛେ ଆମର୍ ବିଲ୍ଡିଂ, ଆମେ ଯେନ୍ ରହେସୁଁ। ତ ଫେସ୍ ୱାଶ୍ ଟିକେ ଫିକ ବଇନି, ଏଦେ ମୋର୍ ଦାସେ ଫେସ୍ ୱାଶ୍ ଫିକୁଛନ୍। କାଏଁ ଯେ ବେଲେ ଫେସ୍ ୱାଶ୍ ଟିକେ ଦରକାର୍ ହେ ଭାଇ, ଟିକେ ଗୁରା ଗୁରା ଦିଶବାର୍ ଲାଗି, ନାଇଁ ତ କଲିଆ ଷଣ୍ଢକେ କିଏ ପଚରାବା କହ? ହେଥିର୍ ଲାଗି ଫେସ୍ ୱାଶ୍ ଟିକେ ଫିକ ବଇନି, ଆର୍ ଇଟା ବାହାରୁଛେଁ। ତ ଗାଏଜ୍, ଅଲରେଡ଼ି ଇଟା ମୁଇଁ ଅଟୋ ବସନି, ଅଟୋ ଛେକନି, ଆର୍ ଅଟୋରେ ଡାଇରେକ୍ଟ ଆମେ ପଲାମା ବସ୍ ଷ୍ଟାଣ୍ଡ। ବସ୍ ଷ୍ଟାଣ୍ଡରେ ପଲାମା ସତ୍ସଙ୍ଗ ବିହାର, ସତ୍ସଙ୍ଗ ବିହାରରେ ଆମେ ବସିବା ବସ୍। ତ ଗାଏଜ୍, ଇଟା ଅଲରେଡ଼ି ଅଟୋରେ ବସି ସାରିନା, ପହଞ୍ଚି ଗନି ମୁଇଁ ସତ୍ସଙ୍ଗ ବିହାର। ସତ୍ସଙ୍ଗ ବିହାରରେ ଆମର୍ ବସ୍ ଆଇବା ଗାଏଜ୍, ତ ବସ୍‌କେ ୱେଟ୍ କର୍ମା, ହେଲା, ଆମର୍ ଛଡ଼ା। ତ ଗାଏଜ୍, ବସ୍‌କେ ୱେଟ୍ କରି କରି ମୁଇଁ ଟିକେ ପାଗଲ ବାଇ ହେଇଗଲିନ। ତ ଗାଏଜ୍, ବସ୍ କେତେବେଲେ ଆଇବା, କେତେବେଲେ ଆଇବା ବୋଲିକରି ସେ ବସ୍ ବାଲାକେ ଫୋନ୍ କରି କରି ପାଗଲ କରି ଦଉଥିନି ମୁଇଁ। ଆର୍ ବସ୍‌ର ରାହା ଦେଖୁଥିନି, ଯେନ୍ତା ମାଲ୍ ଭେଟି ଗଲେ ଅଟକିଥିସ ଆର୍ ଦେଖୁଥିସ କେତେବେଲେ ଆଇବା ରେ ଭେଟି ବୋଲିକରି। ତ ହେନ୍ତା ମୁଇଁ ବସ୍‌କେ ଅଟକିଥିନି, କେତେବେଲେ ଆଇବା, କେତେବେଲେ ଆଇବା ବୋଲିକରି। ତ ଗାଏଜ୍, ଅଲରେଡ଼ି ମୋର୍ ବସ୍ ପହଞ୍ଚିଗଲା ବୁଲବୁଲ। ଦେଖୁଛ, ମାଲ୍ ଭଲିଆ ନାଁ ବି ଅଛେ। ତ ମୁଇଁ ବସ୍‌ର ଭିତରକେ ଏଣ୍ଟ୍ରି କରନି ଇଟା। ବସ୍ ଭିତରେ ଏନ୍ତା ଅଛେ ଗାଏଜ୍, ମତେ ଲାଷ୍ଟ ସିଟ୍ ଗୁଟେ ଦେଇଦେଲା ଇଟା। ଲାଷ୍ଟର ସିଟ୍ ଦେଇଥିଲା ଯେ ମୋର୍ ଟିକେ ଗହଦି ଯାଉଥିଲା ବେଲେ ୱିଣ୍ଡୋ ସିଟ୍ ଗୁଟେ ଦରକାର ଥିସି କିନି ଲମ୍ବା ଟୁର୍‌ରେ, ବୁଝିଲ କିନି? ତ ୱିଣ୍ଡୋ ସିଟ୍ ମିଲି ନି ପାରିଲା ମତେ, ତ ମଝି ସିଟ୍‌ରେ ବି ଖୁସି କରି ଆବାକେ ପଡ଼ଲା। କାଁ କରବ, ଅପସନ୍ ନି ଥିନ ମୋର୍ ପାଖେ, ବୁଝିଲ? ତ ଗାଏଜ୍, ଆମେ ପହଞ୍ଚି ଯାଇଛୁଁ ତାର୍ ମାନେ ଗୁଟେ ଖାଇବା ଜାଗାକେ, କାଏଁ ଯେ ବେଲେ ଟାଇମ୍ ହେଇଯାଇଥିଲା ଆର୍ ବସ୍ ଅଟକାଲା, ସମସ୍ତେ ଖାଇବେ ବୋଲିକରି। ତ ସବେ ଏଟା ହରବର ହଉଛନ୍ ଯିବେ ଗୋବ ଗୋବ ଝାଡ଼ବା ଲାଗି। ତ ମୁଇଁ ବି ଖାଇବା ଲାଗି, ମାନେ ମତେ ବି ଭୋକ୍ ଲାଗୁଥିଲା କିନି, ବୁଝିଲ କିନି? ତ ମୁଇଁ ବି ଫଟାଫଟ ଉତରିଦେନି। ଆଉ ବସ୍‌ରୁ ଉତରି କରି ସିଧା ଡାଇରେକ୍ଟ ହୋଟେଲକେ। ଇ ହୋଟେଲରେ ସବୁବେଲେ ଅଟକାସି ଇ ବସ୍‌ଟା, କାହା କାହାକେ ଭୋକ୍ ଲାଗୁଛେ ଖ ବଲସି। ତ ଡାଇରେକ୍ଟ ମୁଇଁ ଢୁକି ଗନି ହୋଟେଲକେ, ଆଉ ସବୁ ବସ୍‌ର ଲୋକମାନେ ଯେତେ ବି ଯାତ୍ରୀମାନେ, ଯାତ୍ରୀଗଣ ମାନେ ଥିଲେ, ସବୁ ହାତ ହୁତି ଧୁଇଲେ, ମୁଇଁ ବି ହାତ ଧୁଇଦେନି। ଫଟାଫଟ ଯାଇକରି କେନ୍ତା ଅର୍ଡ଼ର ନେମି ଦେଖ, କ୍ୱାଲିଟି ହିସାବେ, ବୁଝିଲ। କଣ କଣ ଅଛି? କଣ ଅଛି? ଆଇଁଷ। ବିରିୟାନୀ ନାଇଁ। ଚିକେନ୍ କେତେ? ଚିକେନ୍ କେତେ? ହାଫ୍। ଚିକେନ୍ ଆଉ ରୁଟି କେତେ? ନାନ୍ ଗୋଟେ ଦିଅ। ଚିକେନ୍ କେତେ? ହାଫ୍। 120। ଚିକେନ୍। ନାନ୍ ଗୋଟେ 20। ଦେଇଦିଅ। ଅର୍ଡ଼ରଟା ଦେଇଦେନି ଗାଏଜ୍ କି ନାନ୍ ଦିଅ ବୋଲିକରି। ତ ୱେଟ୍ କରୁଛୁଁ ଆମେ କେତେବେଲେ ଆଇବା ଆମର୍ ଅର୍ଡ଼ର, ବୁଝିଲ କିନି? ତ ଦେଖୁଁ କେତେବେଲେ ଆନବା ଯେ। ସୋ ଫାଇନାଲି ଗାଏଜ୍, ଆମର୍ ଅର୍ଡ଼ରଟା ଆସିଗଲା, ନାନ୍ ଆଉ ଚିକେନ୍। ତ ଖାଏମା, କେନ୍ତା ଟେଷ୍ଟ ଅଛେ ଯେ ଦେଖମା। ଯଦି ଭଲ୍ ନି ଲାଗଲା, କେସ୍ କରାହେବା ବେଟା ନା, କ୍ୱାଲିଟି ନାଇଁ ଦେଲେ କେସ୍ କରାହେବା, ବୁଝିଲ କିନି? ତ ଗାଏଜ୍, ଖାଉଛେଁ। ଟେଷ୍ଟଟା ତ ଥିଲା ଏଭରେଜ୍, ବୁଝିଲ କିନି? ବେଲେ ହେତ୍କି ଖାସ୍ ବି ନି ଥିର୍ କି ହେତ୍କି ମାନେ ଖରାପ୍ ବି ନି ଥିର୍, ବୁଝିଲ କିନି? ଖାଇବାର୍ ଲାୟକ୍ ଥିଲା ଖାଲି। ବାସ୍ ହେତ୍କି ଏନା, ଖାଇବାର୍ ଲାୟକ୍ ହେଲେ ତ ହେଲା, ଆର୍ କାଁ କରବ? ଏନ୍ତା ଜାଗାତେ ଉତରି କରି ଖାଇବାର୍ ତମେ ପୁରା କ୍ୱାଲିଟି ବାଲା ଖୁଜ୍ମି ବେଲେ କେନ୍ତା କରି ହେବା? ନାଇଁ ହୁଏ, ନାଇଁ ସତ, ନାଇଁ ତ ହୁଏ। ତ ଗାଇଜ୍, ଖାଉଁ, ଠିକ୍ ଅଛେ, ଠିକ୍ ଠାକ୍ ଅଛେ, ଖାଇ ପିଇକରି ଚାଲ। ସାଫ୍, 1 ସେକେଣ୍ଡ ଥି ସାଫ୍ କରସି ମୁଇଁ, ବୁଝିଲ ତ? ନାନ୍ ଗୁଟେକେ 1 ସେକେଣ୍ଡ ଥି ସାଫ୍ କରସି, ଜାନିଥ ସେ ହିସାବେ। ତ ଗାଇଜ୍, ଖାଇ ଖୁଆ ସାରନି, ଆଉ ତାର୍ ମାନେ ବସ୍ ଆଡ଼େ ଯିବା ଲାଗି ଚାଲିଛେ ଆମର ପ୍ରୟାସ, ଆଉ ଦୁକାନକେ ଯିମା। ଦୁକାନେ କାଣା କାଣା ଟିକେ ଘିନମା ଆରୁ। ସୋ ଗାଇଜ୍, ବହୁତ ଖୁଜଲା ପରେ ଦୁକାନ ଗୁଟେ ପାଇନି ଇଟା ପାଖେ ଆଖେ, ତ ନି ଖୁଲିଥି, ମାନେ ହିଆଡ଼େ ବନ୍ଦ ହେଇଯାଇଥିଲା, ଇଆଡ଼େ ଗୁଟେ ଖୁଲିଥିଲା ଇଟା ଖାଲି, ବୁଝିଲ କି ନି? ତ ଗନି, ଚକୋଲେଟ୍ ବିସ୍କୁଟ୍ ମାଗନି, ଖାଇବାଟା ଦୁଇଟା ଧରିକିରି ପଲେଇ ଆନି। ତ ଗାଇଜ୍, ଇଟା ଆମର ବସ୍ ଲାଇଟ୍ ମାରଲା ନା, ଚାଲ ରେ ପୁ ହେଜି କେତେବେଲେ ଖାଏ ସଜେ ବୋଲଛେ। ତ ଗାଇଜ୍, ବସ୍ଟା ହରନ୍ ମାରିଦେଲା, ତ ଆମେ ଯାଉଁ। ବସ୍ ତରା ତରା କେନ୍ତା କରୁଛେ, ସବେ ଲୋକ୍ ଯାଉଛନ୍ କି କେନ୍ତା ଯେ କି ମୁଇଁ ଏଖଲା ଖାଲି ବଁରା ହଉଛେଁ ଯେ ବୁଆ, କେନ୍ ଦେଖିଛେ। ତ ଗାଇଜ୍, ଯାଉଛନ୍, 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 ସଲେ ଯାଉଛନ୍। ତ ଆମେ ବି ଯିମା, ବୁଝିଲ କି ନି? ବସ୍ ଭିତରକେ ଯିମା, ବସ୍ ଥି ବସ୍ମା। ଚାଲ ଗାଇଜ୍। ତ ଟୋଟାଲ୍ 8-9 ଘଣ୍ଟା ପରେ ଗାଇଜ୍, ମୁଇଁ ପହଞ୍ଚି ଯାଇଛେ ଆମର୍ ଡେଷ୍ଟିନେସନ୍କେ, ମାନେ ଆମର୍ ଲାଠୋରକେ, ବୁଝିଲ କି ନି? ଆମର୍ ଲାଠୋରକେ ମୋର୍ ପିଲାଟେ ଆନି ଆସୁଛେ, ତ ସେ ପିଲାକେ ମୁଇଁ ଅଟକିଛେ, କେତେବେଲେ ଆନି ଆବା, କେତେବେଲେ ଆନି ଆବା ବୋଲିକରି। ତ ଗାଇଜ୍, ଅଟକି ଅଟକି ମୁଇଁ ଚା ଦୁକାନ ଗୁଟକେ ଆଇନି, ଚା ପିମି ବୋଲି ଭାବୁଛେ, ସେ ଫୋନ୍ କଲା ଯେ ଅଟକୁ ସାଙ୍ଗେ ପିମା ବୋଲିକରି। ଇଏ କେତେବେଲେ ଆବା ଯେ ଅଟକିଛେ। ତ ଗାଇଜ୍, ଦେଖୁନ୍ କେତେବେଲେ ଆବା ଯେ ଇନ। ଚଲୋ, ଚଲୋ, ହାଇ ଟିକେ କରିଦେ। ଗାଏ। ମୁସ୍କିଲ ହେ ବୁଆ। ଯିମା। ସୋ ଗାଇଜ୍, ଏବେ ଚା ଦୁଇଟା ମାଗନୁ, ଦୁଇଟା ଲାଗି, ଆମେ ଦୁଇ ଜଣ ଲାଗି ଚା ଦୁଇଟା ମାଗନୁ, ଚା ଟିକେ ଟିକେ ପିମା, ସିଧା ପଲାମା, ବୁଝିଲ କି ନି? ତ ଗାଇଜ୍, ଚା ଚୁ ପିଇ ସାରନୁ ଆର୍ ଅଲରେଡ଼ି ଆମେ ବାହାରୁଛୁ ଇଟା ଆମ ଘରକେ ଯିବା ଲାଗି, ବୁଝିଲ କି ନି? କାଏଁ ଯେ ବୋଲେ କେତେବେଲେ ଆଇବ ବୋଲି ଘରେ ବି ଫୋନ୍ କରୁଛନ୍ ଆର୍ ବସ୍ ଛାଡ଼ବାଟା ଅଧା ଘଣ୍ଟା ହେଇଗଲା ନା। ପିଲା ଆମର ଗାଡ଼ି ଷ୍ଟାର୍ଟ ନି ହତିର୍ ଯେ ଆସି ନି ପାରୁଥିର୍ ପରେ ମୁଇଁ ତାହାକେ ପଚରାନି ଯେ କେତେବେଲେ କଲୁ ରେ ବେଟା ବଇନି ଯେ। ତ ଗାଇଜ୍, ଆମେ ପଲେଇ ଆନୁ ଗାଡ଼ି ଷ୍ଟାର୍ଟ କରି କରି ସିଧା ବସ୍ ଷ୍ଟାଣ୍ଡରୁ ସିଧା ଭାଗି ଆସୁଛୁ ଲାଠୋର ଭିତରକେ। ତ କଲେଜ ଛକ ନେ ଅଟକାଲା ନା ବସ୍ଟା। ତ ଗାଇଜ୍, ଇଟା ହଉଛେ ଆମର ଲାଠୋର ପ୍ରସିଦ୍ଧ ମାନେ ରାଧାକୃଷ୍ଣ ମନ୍ଦିରଟା। ଦେଖିଥ, କେବେ କେବେ ଆଇଲେ ଦର୍ଶନ କରବାର ଯିବ। ତ ଗାଇଜ୍, ଇଟା ହଉଛେ ଆମର ଲାଠୋର ମାନେ ଫାଟକ। ଇନ କିନି ବହୁତ ଭିଡ଼ ହେଇଯାଏସନ୍, ତ ମାନେ ଜମି ଯାଏସନ୍ ଯେ ପୁରା ଗୁଟେ ଫାଟକ ଅଛେ ଇନ କିନି, ଓଭର ବ୍ରିଜ୍ ପୁରା ନି ନା, ଓଭର ବ୍ରିଜ୍ ଗୁଟେ ହେବା ବୋଲୁଛନ୍ ସଲେ, ହେଲେ କେବେ ହେବା ଯେ ସେ ଓଭର ବ୍ରିଜ୍ର ଗେରା ଦେଖା ଦର୍ଶନ ନି, ବୁଝିଲ କି ନି? ତ ଗାଇଜ୍, ଇଟା ହଉଛେ ଆମର ଲାଠୋର ରେଲୱେ ଷ୍ଟେସନ, ବୁଝିଲ କି ନି? ନୂଆ କରି କରି ବନୁଛେ, ମାନେ ବନିଥିଲା ନ ଯେ ସେଟାକେ ବନା ହଉଛେ ପୁରା କ୍ୱାଲିଟି ହିସାବେ, ସମ୍ବଲପୁର ବି ଫେଲ୍ ହେଇଯିବା ହେନ୍ତା ହିସାବେ ବନା ହଉଛେ, ବୁଝିଲ କି ନି? ଷ୍ଟେସନ ଦେଖଲ ମାନେ ପୁରା କ୍ୱାଲିଟି ନଙ୍ଘାରେ ପୁରା ହେବା, ବୁଝିଲ କି ନି? ବହୁତ ବଢ଼ିଆ ବନବା ଷ୍ଟେସନ ହେନ୍ତା ବୋଲିକରି ସବୁଆଡ଼େ ଚର୍ଚ୍ଚା ଚାଲିଛେ। ବାକି ଓଭର ବ୍ରିଜ୍ର ଗେରା ଦର୍ଶନ ନି ନା, ବୁଝିଲ କି ନି? ଓଭର ବ୍ରିଜ୍ ହେବା ବି ନି ବି ହୁଏ, କିଛି ଗ୍ୟାରେଣ୍ଟି ନାଇଁ। ତ ଗାଇଜ୍, ଇଟା ହଉଛେ ଆମର ଲାଠୋର ହାଇସ୍କୁଲ, ବୁଝିଲ କି ନି? ଶ୍ରୀ ଦୁର୍ଗେଶ୍ୱରୀ ହାଇସ୍କୁଲ। ତ ଇଟା ଗୁଟେ ବହୁତ ବଢ଼ିଆ ସ୍କୁଲଟେ ବୋଲସନ୍ ଲୋକମାନେ, ଇନ ପାଠ ପଢ଼ଲେ ପରେ କଲେକ୍ଟର ହେସନ୍। ତ ଗାଇଜ୍, ଇଟା ହଉଛେ ଲାଠୋର ହାଇସ୍କୁଲ ଫିଲ୍ଡ। ତ ଇ ଫିଲ୍ଡ ସବକର ଏ, ଇ ଫିଲ୍ଡ ଫୁଟବଲ ଏନ୍ତା ମ୍ୟାଚ୍ ହେସି ଯେ କିନି ଫୁଟବଲ ମ୍ୟାଚ୍ ଦେଖଲେ ପୁରା ପାଗଲ ହେଇଯିବ। ସକାଲ ସକାଲ ସବେ ଲୋକ୍ ଇନକେ ଜଗିଂ କରି ଆସନ୍। ଆରୁ ବହୁତ ଭଲ୍ ଲାଗ୍ସି ଇ ଫିଲ୍ଡଟା, ବୁଝିଲ କି ନି? ଫିଲ୍ଡ ଦେଖି ପାରୁଥିବ, ପୁରା କ୍ୱାଲିଟି ଅଛେ ପୁରା ଏକଦମ୍ ବାରବାଟୀ ଷ୍ଟାଡିୟମ ଫେଲ୍, ବୁଝିଲ କି ନି? ତ ହେନ୍ତା ଫିଲ୍ଡ ରଖିଛୁଁ ଆମେ ଲାଠୋରେ, ତମେ କେନ୍ ପାରବ କାଏଁ? ଗେରା ପାରବ, କିଏ ନି ପାର, ବୁଝିଲ ତ? ଆଉ ଇଟା ହଉଛେ ଆମର୍ ଗାଁର ସିନ୍ ଦେଖ ଗାଇଜ୍, ସିନ୍ ଦେଖ, ମାନେ ଗାଁର ସିନ୍ ଦେଖ ବୋଲେ ପୁରା ଫୁଲ୍ କ୍ୱାଲିଟି, ପୁରା ଏତେ ସୁନ୍ଦର ଦିଶୁଛେ ଯେ ପୁରା ଥଣ୍ଡା ଥଣ୍ଡା ହାୱା ଫିକୁଛେ, ଗାଡ଼ି ଦି ଯାଉଛୁ ଯେ ପୁରା ମସ୍ତ ଲାଗୁଛେ ପୁରା। ଚାଷବାସ ବି ପୁରା କ୍ୱାଲିଟି, ପୁରା କୁହୁଡ଼ି ଢାପି ଦେଇଛେ, ପାହାଡ଼ ବି ପାଖେ ଅଛେ, ବୁଝିଲ କି ନି? ଆଉ ଇଟା ହଉଛେ ଆମର୍ ଗାଁର ସ୍କୁଲ, ପ୍ରାଥମିକ ସ୍କୁଲ, ବୁଝିଲ? ଇନ ଆମେ ପଢ଼ିଥିନୁ 1ରୁ 5 କ୍ଲାସ୍ ତକ୍। ବଢ଼ିଆ ବଢ଼ିଆ ମାଷ୍ଟର ମାନେ ଥିଲେ ଆମର୍ ବେଲେ, ବୁଝିଲ କି ନି? ତ ଗାଇଜ୍, ଆମେ ଧୀରେ ଧୀରେ ଗାଁର ପୁରା ଏଣ୍ଟ୍ରି କରୁଛୁ। ଟାୱାର ଖମା ଗୁଟେ ଲଗେଇଛୁ ଆମର୍ ଗାଁ ଥି, ବୁଝିଲ ତ? କାଏଁ ଗାଁ ଥି ଅଛେ କେଁ ହେନ୍ତି ଟାୱାର ଖମା? ନି ନା, ମୁଇଁ ଜାନିଛେଁ, ତମର୍ ଗାଁ ମାନଙ୍କର କ୍ୱାଲିଟି ନି ନା। ତ ଗାଇଜ୍, ଇଟା ହଉଛେ ଆମର୍ ଗାଁ, ଗଅଁଲି ଗାଁ ହେ, ଖରାପ ନି ଭାବବ, ବୁଝିଲ କି ନି? ବହୁତ ବାଗଲେ ମଜା ବହୁତ ଲାଗ୍ସି। ହେଲା, ଆମର୍ ଗାଁରେ ବୋଲେ ବହୁତ ମଜା, ବୁଝିଲ? ଇଟା କା ଆମର୍ ଗଣେଶ ବାଲା, ଟିକେ ଅଟକାବୁ ତ ଗଣେଶ ବାଲା ମାନଙ୍କର ଲଗେ ଟିକେ। କ୍ୟା କ୍ୟା କରୁଛନ୍ତି? ଛି, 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 ଛି। ଥୁ, ଥୁ, ଥୁ। ଏ ଭଗବାନ। ଲାଜ୍ ସରମ୍ ନି ନା ଗୋ ବୁଆ ଗୋ ମା। କାଠି ପତର କଲେ କି ନି କରବାର ଆରୁ ମା। ତାର ବସି। ଏନିକେ କେଁ? ଏନିକେ? ଚାଲ, ଠିକ୍। ତ ପିଲାମାନେ ସବେ ଗାଧି ଯିମା ରେ ବୋଲିକରି କହେଲା କେ ଆମେ ପଲେଇ ଆସିଛୁଁ ଗାଧି। ଆମର୍ ଗାଁ ପାଖର୍ ଗୁଟେ ଡ୍ୟାମ୍, ପୁରା କ୍ୱାଲିଟି ଡ୍ୟାମ୍। ଡ୍ୟାମ୍ ଦେଖବ ବୋଲେ ଖୁସ୍ ହେଇଯିବ ପୁରା, ବୋଲେ ପାଏନ୍ ପୁରା ଝଲଝଲା ପାଏନ୍, ପୁରା ମସ୍ତ, ପୁରା ଏକଦମ୍ ଗାଧଲେ ପୁରା ଏକଦମ୍ ପୁରା ସବୁ ପାପ୍ ପାଏନ୍ ଧୁଇ ହେଇଯିବା, ବୁଝିଲ କି ନି? ଏତ୍କି କ୍ୱାଲିଟି ଡ୍ୟାମ୍ ଅଛେ ଆମର୍ ଇନ। ମୁଇଁ ଗାଡ଼ି ଧରିକରି ପୁରା ଚଘାନି, ରାସ୍ତା ଦେଖୁଛ ତ, NH 61, ଆମର୍ ଆଡ଼େ NH ଚଲସି, ଏନ୍ତି ଖରାପ ରାସ୍ତା ନି ଥେ। ଦେଖ ଡ୍ୟାମ୍ ଦେଖ ଗାଇସ୍, କେନ୍ତା କ୍ୱାଲିଟି ଦିଶୁଛେ, ବୁଝିଲ ତ? ଏଇଟା ଆମର୍ ପିଲା ଯାଉଛେ, ଯେନ୍ ମତେ ଆନି ଯାଇଥିଲା। ଇହା ଗୁଟକା ଖାଉ। ଏ ଦେଖ ଡ୍ୟାମ୍, ଦେଖ ଡ୍ୟାମ୍ କ୍ୱାଲିଟି, ପୁରା ଫୁଲ୍ କ୍ୱାଲିଟି, ବୁଝିଲ ତ? ଆମର୍ ଆଘେ ଦୁଇଟା ପିଲା ଆଇଲେ, ସେମାନେ ନି ମିଲବା, ସେମାନକେ ଖୋଜୁଛୁଁ। ସେଟା ଦେଖ, କେନ୍ ନିକେ ଯାଇଛେ ସେ କାଠି ଭାଙ୍ଗି, ବୁଝିଲ? କାଠି ଭାଙ୍ଗବା ଲାଗି ଗୁଟେ ବି କ୍ୱାଲିଟି, କେତେ ଉପରକେ ଯାଇଛେ ଆର୍ ସେନ କାଠି ଭାଙ୍ଗୁଛେ, ସେନ କାଠି ଆନିକରି ଆବା ଯେ ଆମେ କାଠି କରମା, ବୁଝିଲ ତ? ଆରୁ ବହୁତ ଦିନ ପରେ କାଠି କଲେ ଗୁଟେ ଅଲଗା ମଜା, ବୁଝିଲ କି ନି? ବ୍ରସ୍ କେତେ କରବ ବୋ, ବୁଝୁଛ କି ନି? ବ୍ରସ୍ର କ୍ୱାଲିଟି ନି ନା, ବୁଝିଲ? କାଠିର କ୍ୱାଲିଟି ଅଛେ, କାଠି କରବ, ସେଟା ବି ଲିମ୍। हमारा काठी आ रहा है। प्रकाश बाबू लेके आ रहे हैं। Oh my God, भाई और बहनों, नहा धो के एकदम रेडी। एवरीबॉडी, ଚଲ ଗାଧମା ଚଲ। ଚଲ୍, ଚଲେ କାଲିଆ। ବାସ୍। ତ ଗାଏଜ୍, ଆମେ ପୁରା ଗାଧି ଫାଧି କରି ଏକଦମ୍ ପୁରା ରେଡି ହେଇଯାଇଛୁଁ। ଗାଧି ଗୁଧା ସାରନୁ, ତାପରେ ବାଇକ୍ ଧରିକିରି ସିଧା ଘରକେ ଯିମା, ବୁଝିଲ କି ନି? Bye guys.